କିଛି ଦିନ ଆଗରୁ ମୁଇଁ ଗୁଟେ ବ୍ଲଗ ଅପଲୋଡ କରିଥିଲି ଆଉ ସେଥି ଗୁଟେ କମେଣ୍ଟ ଆସିଥିଲା, ପିଓର ସମ୍ବଲପୁରୀ ଭାଷାଥି ଗୁଟେ ବ୍ଲଗ ବନ। ଆଉ ଇଟା ମୋର୍ ଲାଗି ଗୁଟେ ଚ୍ୟାଲେଞ୍ଜରୁ କମ୍ ନୁହେଁ, କାଏଁ ଯେ ମୁଇଁ ଆଏ ତ ସମ୍ବଲପୁରୀ, ଲେକିନ ମତେ ହେତ୍କି ଭଲସେ ନି ଆସେ। ଭିଡିଓକେ ପୁରା ଦେଖବ ଆଉ କେନ୍ କେନ୍ ସମ୍ବଲପୁରୀ ଜାଗାରେ ଡିଫରେଣ୍ଟ ଲାଙ୍ଗୁଏଜ ୟୁଜ କରାହେଇଛେ, କମେଣ୍ଟରେ ଜରୁର ବତାବ। ତ ଚାଲ, ଭିଡିଓକେ ମୂଲ କର୍ମା। ଜୁହାର, ମୁଇଁ ବର୍ଷା। ସକାଲୁ ସକାଲୁ ଆମେ ଉଠିକରି ସଭେ ବରି ବନଉଛୁ, କାଏଁ ଯେ କି ମତେ ଯିବାର ଅଛେ ହଷ୍ଟେଲ। ଆଉ ମତେ ତ ଲିଆ ବରି ହଉ କି ବିରି ବରି ହଉ କି ଚାଉଲ ବରି, କେତନି କେତେ ଭଲ ଲାଗ୍ସି। ଗୁଟେ ରଙ୍ଗର ବରି ଦେଖିକରି ବୋର ଲାଗି ଯାଇଥିଲା ନ, ସେଥିଲାଗି ଶାଗୁଆ ରଙ୍ଗ ମିଶେଇ କରି ବରି ପକାଲୁ। ମୋର୍ ଭାଇ ଏକଲା ଏକଲା ମଞ୍ଚୁରିଆନ ଖାଉଥିଲା, ହେଥିଲାଗି ମୁଇଁ ତାହାକେ ଲାଗୁଥିଲି। ଆଉ ଏଇ ବରି ମାନେ ଶୁଖଲା ପରେ କେତେ ବଢିଆ ଦେଖା ଯାଉଥିଲା। ହେଁ, କେବେ ଛାନଲା ବ୍ଲଗ ଅପଲୋଡ ଜରୁର କରବି। ହଷ୍ଟେଲ ବାପସ ଆସବାର ଥିଲା ଆଉ ମୁଇଁ ଏନେ ସାମାନ ପ୍ୟାକ୍ କରୁଥିଲି। ତାରପରେ ବେଲୁକା ଘରେ କୋବି ପକୋଡ଼ା ଖାଇଲୁ। ଆରେ ଆରେ, ଇତାର କଥା ତ ଶୁନିବ ଗୋ। सरप्राइज करो। सरप्राइज नहीं, सब्सक्राइब। लाइक करो, सरप्राइज करो। सरप्राइज करो। लाइक करो, सब्सक्राइब करो। ଆଉ ଇ ତାର ପରେ ବି ଧର ଧର ଇଟା ହିଁ କହୁଥିଲା। ଦେଖ ଗା, ଛୁଆର କଥାକେ ବି ମନା କରବ ଭାଇ। ଛୁଆ ମାନେ ପରେ ଭଗବାନ ରୂପ ଥିସନ୍। ହଁ, ହଁ, ଜାନିଛେଁ, ପିଓର ସମ୍ବଲପୁରୀ କହି ନି ପାରେ। କାଣା କାଣା ଭୁଲ ହେଲା, କମେଣ୍ଟରେ ସିଓର ବତାବେ, ଭୁଲ ସୁଧରି କରି ଇତାର ଆଉ ଗୁଟେ ପାର୍ଟ ବନାମା। ଆଜିର ଲାଗି ଏତ୍କି ହିଁ, ବାଏ ବାଏ।